ଇଗରାର୍ ଏତ୍କି ଖୁସ୍ ହେବାର୍ କାରଣଟା କାଏଁଟା ଗା? ଇଗରାକେ କେ ବଏଲର ଭୁଜି ନି ଦେଇ ଦେଇ ତ? ନି, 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 ଟିକେ ଯାଇ ଲାଗ୍ବା। ଏତ୍କି ଖୁସି ହେବାର୍ ମାନେ? ତୁଇ ଜାନିଛୁ କି ନି? ଖୁଲ୍ଲାନ। ହେବେ ଲୋକ୍ ଅଛେ। ଜାନ୍ ନେବେ, କଲେଜ ଖୁଲ୍ଲାନ। କଲେଜ ଖୁଲ୍ଲାନ? ହଁ। ଖୁଲ୍ଲା ପରେ? ସତେ କଲେଜ ଖୁଲ୍ଲାନ? ହଁ। କେଭେ? କାଲନୁ। କାଲନୁ କଲେଜ ଖୁଲ୍ଲାନ? ହଁ ବୋ। ୟା, ଯାଇ ଦେ, କଲେଜ ଖୁଲ୍ଲାନ। ଏ, ଏ, ଏ। କଲେଜ ଖୁଲ୍ଲାନ, ନା, ହେଇଯିବ। ପାସ୍ ତୋତେ କିଛି ନି ଆସେ, ତୁଇ କାଏଁ ନାଚୁଛୁ ଏନ୍ତା? ଏତ୍କି ଖୁସ୍ କାଁ ହେଲେ ହଉଛୁ ବୋ? ଆରେ ପାଠ ନି ଜାନେ ଯେ କାଁ ହେଲା? କଲେଜ ତ ଖୁଲ୍ଲାନ ନା? ଏ କଲେଜ ଖୁଲ୍ଲା ଯେ ତୁଇ ଏତ୍କି ଖୁସ୍ ହେବାର ରିଜନ କାଁ? ତୁଇ କାଁ ହେଲେ ଖୁସ୍ ହଉଛୁ? ଆଚ୍ଛା, ତମେ କାଁ ହେଲା ଯେ ଖୁସ୍ ହଉଛ? ଆମେ ପାଠ ପଢିକରି ଆଗକେ ଯିମୁ। ପାଠ ପଢିକରି ଆଗକେ ଯିବ? ହଁ। ହଁ। Get out. Get out. Get out. ମୁଇଁ କାଁ ହେଲା ଯେ ଖୁସ୍ ଅଛେ ନା ମତେ ଜଣା। ଇଗିରାକେ କାଁଟା ଜଣା? The subscriber is currently switched off. Please try after some time. इस समय उपभोक्ता का मोबाइल स्विच ऑफ है। ଆଉ ଥରେ ଟ୍ରାଏ କର୍ମା। ଲାଗିଯା, ଲାଗିଯା, ଜଲଦି ଲାଗିଯା। ଲାଗିଯା ଭଗବାନ। ନମ୍ବର ତ ଚେଞ୍ଜ ନି କରିଥିବା। The subscriber is currently switched off. Please try after some time. इस समय उपभोक्ता का मोबाइल स्विच ऑफ है। कृपया थोड़ी देर बाद डायल करें। ସେଟା ନମ୍ବର ନି ଲାଗବାର୍। ନମ୍ବର ନି ଲାଗଲା ଯେ କାଁ ହେଲା? ଘର୍ ଯିବି, ଘର୍ ଯିବି ନା। ଚଲ୍। ଏ ମଦ ରେ ମଦ, ତତେ ପି କରି ଆମେ ହେଲୁ କୁକୁର ଗଧ। ଏ ଫୁଲସାଇ, ଦୁଇଟା ପାଉଟି ପାରିନୁ ଶହୀଦ କରିନେମି ନାଇଁ ଜାନି। ହଁ ଭାଇଆ, ଭଲ ଅଛୁ? ନଲକୁଆଟା ତ ଇଟା। ଘରଟା ଇଟା କି ପତି ରହେଲା? આગଦି ନଲକୁଆ ତ ସାକ୍ଷୀ ଅଛେ, ଇନେ ତ ଆମେ ଗୁଟେ ଆଠେ ଥର ଭେଟ୍ ହେଇଛୁଁ। ନି, ଟିକେ କନଫ୍ୟୁଜ ଥି ଅଛେଁ, କେନ୍ ଜାଗା ଏଗା? ହଁ, ଯେ କିଛି କଥା ନି, ନଲକୁଆ ନେ ଡାକିଦମା। ଆଏବା ନା ପାନି ନେଇକେ ଯେ। ହଁ, କିଛି କଥା ନି। ତୁମର ଗୁରସ୍ ବେଲେ ମୋର ଚିନି ସଜନୀ ରେ। ଏ ତୁମର ଗୁରସ୍ ବେଲେ ମୋର ଚିନି ସଜନୀ ରେ। ମରିଗଲା ଗୋ ବୁଆ, କିଏ ଗୁଟେ ପଲେଇ ଆଇଲା। ଗୁରସ୍ ଆନି। ମୋର ଚିନି ଆଏ ତାର ଗୁରସ୍ ଆଏ। ମେସା କରି ପି। ଏ ବୁଆ ଗୁରସ୍ ଚିନି ଚାହା ପି ଟାଙ୍ଗିରି। ତୁମର ଚାହା ବେଲେ ମୋର ଗୁରସ୍ ଚିନି ଆର୍ ଲବଙ୍ଗ ମୋରେ। ଗୋଡ଼ ଟିକେ ଧୋଇ ଦେସି। ବୁଢ଼ା, ନା? ଏ, ଥଣ୍ଡୁଛୁ ବେ। ସବୁଦିନ କହେସି, ଇଟା ଟିକେ ଦେଖବ ତୋରେ ବୋଇଲେ ତୁମେମାନେ ନ ଦେଖ। ଏ ପ୍ରେମ! Oh no! ଏ ପ୍ରେମ! ଦାଦା, ମତେ କହୁଛ? ମତେ? ଏ ରେ ପ୍ରେମ, ତୁଇ କାଁ କରୁଛୁ ରେ ଇନୁ? ଆଜି ଟିକେ କାମ ଥିଲା ବୋଲା, କେନ୍ତା କରୁ? କାଠି କୁଟା ଧରିଲୁ ରେ ୟୁ? ନାଇଁ, ନାଇଁ, ନାଇଁ। ଆଉ କେନ୍ତା, ଭଲ ଅଛୁ? ହଁ, ଚାଲିଛେ ମୋର ଜାଣିଛୁ ସବୁବେଲେ। କେନେ ରେ ବାହାରଲୁ ରେ? ଏ ତମର ଗାଁ ଟିକେ ଆଇଥିଲି ଗା, ବୁଲି ଗଲି, ଖୁଜା ଲାଗଲା ତମକେ ମନକେ ଆଉ। କେ, ଆନ୍ 30-40 ବାହାର କର, ବଜାମା ଟିକେ ଟିକେ। ରହ, ମୁଇଁ ଗୁଟେ କାମ ଥି ଆଇଛେ ଗା। କାହ୍ନିକେ ଭେଟ ପଡ଼ି ଯାଇଛୁ? ନି ଭେଟ ପଡ଼ି, ମାନେ ସେ ପଣ୍ଡିତ ନେ ଟିକେ ହାତ ଟିକେ ଦେଖାବାର ଅଛେ କି ନି? କିଏ ବୁଆ, ଆମର ପୁରାନୁ କେନ୍ ପଣ୍ଡିତ ଅଛି ହାତ ଦେଖାବା ଗା? ନି ବା, ଏଥର ଗୁଟେ ଭଡ଼ା ରହୁଛେ ନି। ଓ, ପଣ୍ଡିତ ଭଡ଼ା ରହୁଛେ। ଭଡ଼ା ରହୁଛେ, ତୁଇ ନି ଜାନୁ? ଆଚ୍ଛା, ପ୍ରେମ, ଗୁଟେ କଥା। ହଁ। ଇ ଆମର ଗାଁନୁ, ଆମର ପରାନୁ, ଆମର ଘରେ ତୁଇ ବଇଛୁ, ଆର୍ କେନ୍ ପଣ୍ଡିତ ଭଡ଼ା ରହିଲେନ ମୁଇଁ ନାଇଁ ଜାନି ପାରବାଟା। ତୁଇ କାହିଁ ଯୁଗଣ ମୁଇଁ ବିନ୍ ଜାନି କରି ଅଛେଁ। ତୁଇ ବି ଗା। ନିକେଲା। ଏ, ଶୁଣ। ତୁଇ ଯେନ୍ ପାରା ଲାଗି ନାଇଁ ଯୁଗେ, ହେଇ। ସେ ପାରା ଖଚ। ଖଚ ମାନେ? ଘରେ ଜଣେ ଦାନା ଦେଇକରି ବୁହି ନେଇ ଗଲାନ ବେ ପାରା। ମାନେ ଉଡ଼ି ଗଲାନ? ଉଡ଼ିଗଲା, ଉଡ଼ିଗଲା। ଆଚ୍ଛା, ଏବେ ପାରା ନି ଉଡ଼ିଥିବା କେନ୍ତା? ମତେ ଛାଡ଼ିକିରି ପାରା ଉଡ଼ିଦେବା କାଏଁ ବୋ? ଆଚ୍ଛା, ଯଦି ଉଡ଼ିଲା, ସେଥି ଡେନା କେ ଲଗାଲା? ଅଛେ? କେ ଲଗାଲା ଡେନା? ଏ ଶଳା ଭାଲୁ ମୁଡ଼ିଆ ଗୁଟେ ଥିଲା। ଭାଲୁ ଗୁଟେ? ଆରେ ଭାଲୁ ମୁଡ଼ିଆ ବେ, ତୁଇ କେନ୍ତା ନାଇଁ ବୁଝୁ ରେ, ଶୁନ। କଲିଏ କଲ୍ କହ, କଲିଏ କଲ୍ କହ, କେ ଶୁନଲେ ମତେ ପିଟି ପକାବେ। ମୋରଟା କାହାକୁ ନାଇଁ ଶୁଭେ। ବାକି ବିହା ନି ହେଇଥିବା ବୋ। ତୁଇ କେନ୍ତା କହୁଛୁ? ଆଚ୍ଛା, ବିହା ନାଇଁ ତ, ଆଚ୍ଛା, ମୁଇଁ କାହାର ଥି ନାଚିଲି ସେ ରେ? ମୁଇଁ ତ ନାଚିଲି, ଡେଗଲି, ଆର୍ ମୁଇଁ ନଲକୁଆନୁ ପଡେଇଦେଲି। ନଲକୁଆନୁ? ହଁ, ଭୁଜି ଭୁଜା ଖାଇଲେ ସବୁ ବରାତି ଯେତ୍କି ଲୋକ୍ ଆଇଥିଲେ। ଇ ଶ୍ୱଶୁରେ କେତେ ବଏଲର ମାଂସ ଖାଇଥିଲେ ଯେ, ହଁ। ମୋର୍ ମୁନା ଥି କିନି ଖାଲି ହାଡ଼ ବାହାରଲା ବୋ। ସେଟା ସକାଲେ ପିଇକରି ମୁଇଁ ଫେର୍ ସେଟାକେ ତତେଇ କରି ଚାଖନା କଲି। କିନ୍ତୁ ତୁଇ ଯେନ୍ ପାରାର କଥା ନାଇଁ କହୁଛୁ, ହଁ। ଉଡ଼ିଲାନ। ତାହେଲେ ବିହା ହେଇଗଲାନ କହୁଛୁ? ହଁ, ଏ ଶୁନ୍ ତେବେ। ଇହାଦେ କାଣା ହଉଛି? ୟାର, ମୋର୍ ମୁଡ୍ ଖରାପ ହେଇଗଲାନ, ତୁଇ ବିହା ହେଇ ଆରେ ବେଟା, ମୋର୍ କଥା ଶୁନ୍। ଗୁଟେ ଭାଲୁ ବଗିଲା ଥିଲା ବୋ, କୁକୁର ଟାଇପର, କଲା କୁଙ୍କୁନ ଥିଲା। ତାର୍ ବରଟା? ଏ କେନ୍ତା ଥିଲା ମାନେ, ଇହାଦେ ସଟଡାଉନ ଚାଲିଛେ ନା ବୋ। ମାସକ ମାନେ ପିନ୍ଧୁଛନ୍ କି ନି, କାଣା ବୋଲସ ହେଟା? ମାସ୍କ, ମାସ୍କ। ମାସକ ବୋ, ହଁ, ହେଟା। ହଁ। କାହାକେ ଚିହ୍ନବୁ? ମୁଇଁ ସିନେ ନାଇଁ ଚିହ୍ନି, ମତେ ଚିହ୍ନି ପକାଲୁ। ଇ ତାର୍ କଥା ଟିକେ ବିଶ୍ୱାସ ନି ହେବାର, ମାଲ ମାରିକି ଅଲଗା କାହାର କଥା କହୁଛେ। ଟଙ୍କା 40-50 ବାର। ହଁ, ଦେବି, ଦେବି ର। ତତେ ବିଶ୍ୱାସ ନାଇଁ ଲାଗବାର? ତତେ ବିଶ୍ୱାସ ନି ହେଇଥିବା ବୋ, ମତେ ଛାଡ଼ି। ଏ ବେଟା, ଇଏ କଲା ତୁଇ ଭଲ ପାଉଥିଲୁ ଇନେ କହ। ହଁ, ଇନେ ତ ଆମର ହେଇଛେ ନା 8-10 ଥର ଭେଟ ଘାଟ। ହେଟାକେ ତୁଇ ଇନେ ଭଲ ପାଉଥିଲୁ। ହଁ। ମୁଇଁ ତତେ ସାଙ୍ଗ ଦେଇ ଜାଣିନି। ହଁ। ମୁଇଁ କାଣା ଏଡ଼କି କହୁଛେଁ ବା, ଶଲା ମୋର୍ ଘର ମାନେ ଜଣେ ବିହା ହେଇଥିଲା ଆର୍ ମୁଇଁ ଜାନି ନାଇଁ ପାରେ କାଁ? ଏ ଦା, ଶୁନ୍, ଶୁନ୍। ଯଦି ତାପନେ ବିହା ହେଇଯାଇଛେ କହୁଛୁ, ଚଲ୍ ତାକର ଘରକେ ଟିକେ ଦେଖେଇଦେବୁ ଚଲ୍। ମତେ ତୋର୍ କଥା ଟିକେ ବିଶ୍ୱାସ ନି ହେବାର ଗା। ବେଲେ ତୁଇ କାଣା ତାର୍ ଘରକେ ବିହା ହେବୁ କା? ଆରେ ଘରକେ ନି, ତାପନେ ମତେ ଛାଡ଼ିକିରି କେନ୍ତା ବିହା ହେବା ବୋ? ଠିକ୍ କହୁଛୁ, ତତେ ବିଶ୍ୱାସ ନାଇଁ। ବିଶ୍ୱାସ ନି, ଧର୍ ତୁଇ 50 ଟଙ୍କା ନେ ପଛେ, କିନ୍ତୁ ଘରକେ ମତେ ପହଞ୍ଚା। ମତେ ଟିକେ ଧର୍ ନ, ଛାଡ଼ କର। ଓ, ତତେ ଧରିକିରି ତାକର ଘରକେ ନେବି। ଆରେ କଲେ ହିଟି ଉଠା ପଡ଼ବୁ। ଚଲ୍। ଚଲ୍। କଲେ କର, ବାକି ବେର୍ ବାର କରିବୁନି। ତୁମର ଗୁରସ୍ ବେଲେ ମୋର ଶୁନ୍, ଏ ଦା, ଏ ଦା। ଚିନି ରେ। ଇ ମୋର୍ କିଲା ଗୋ ଟିକେ ନି କର। କଲେ କର ତାକର ଘର୍ ନେ ଖାଲି ମତେ ଏନ୍ତା ଛାଡ଼ି ଦେବୁ ଚଲ୍। ଆରେ ମୋର୍ ଏରିଆ ଥି କେ ତତେ କାଣା କହିଦେବା କେଁ? ତୁଇ ଯେନ୍ତା ବେର୍ ବେର୍ ହଉଛୁ ଯେ ମତେ ପିଟି ପକାବେ ନା। ଆରେ ମୋର୍ ଏରିଆ ଥି ଯାର୍ ଦମ ଅଛେ, ଇଟାକେ ପିଟ। ମୁଇଁ କିଛି ନା କରେ। ତୁଇ କାଁ କାଁ କଥା ଲାଗୁଛୁ? ନାଇଁ ବା, ତତେ କେ ପିଟଲେ ମାରେମି। ଚଲ୍, ଚଲ୍, ଚଲ୍ ରେ ଭାଇ, ଚଲ୍ ଟିକେ। ମରିଗଲି। ମୋର୍ ଚାହା ପତି ତୁମର ପାନି ସଜନୀ ରେ। କେନ୍ତା ଲୋକର ଯୁଡ଼ି ଗୁଟେ ଧରିଦେଲି ଗୋ ବୁଆ। ତୁମର ଗୁରସ୍ ବେଲେ ମୋର୍ ଚିନି ସଜନୀ। ଚଲ୍, ଘରକେ ଟିକେ ନେଇ ଛାଡ଼ ମତେ। ଏ ପ୍ରେମ। ହଁ, ଚଲ୍। ଚଲ୍, ତୁଇ ଭଲ୍ କରି ଚଲ୍ ତ। କେତେ ଧୋକା କରୁଛେ, ମୁଇଁ ହଲୁଛେଁ ବେ। ନା, ତୁଇ ଏତ୍କି ମଦ ପିଇଛୁ, ଫେର୍ 50 ଟଙ୍କା ମାଙ୍ଗସୁ ଯେ କେନ୍ ଆଉ ପିଇ ପାରବୁ ବୋ? ମୋର୍ ଅଭ୍ୟାସ ହେ ବୋ। ତୁଇ ସିନେ ବଡ଼ ଲୋକ୍ ହେଇଗଲୁ, ମୁଇଁ ଗରିବ୍ ଲୋକ୍ ନେ ବୋ। ଆରେ କିହେ ବଡ଼ ନୁହଁ କି କିହେ ଛୋଟ ନୁହଁ, ତୁଇ ଚଲ୍ ତ। ମଦ ଭାଟି କି ଯିମା। କଲେ କଲେ, ଏ ଶୁନ୍, ଆଉ ଗୁଟେ କଥା। ପିଙ୍କିର୍ କଥା କାହାକେ ନି କହେବୁ ବାକି। ନାଇଁ କହେ। ନି କହେବୁ? ଚଲ୍। କଲେ କଲେ। ମୁଇଁ କାହାକୁ ନା କହେ, ତୁଇ ତାକେ ଭଲ୍ ପାଉଥିଲୁ ବୋଲେ ମୁଇଁ ନା କହେ। ହେଇଗଲା। ଏଇ କାହାକୁ ଭଲ୍ ନା ପାଏବା। ସବକେ ଗାଁ ସାରାକେ କହିଦେଲୁ ନ, କଲେ କଲ୍ ମୁଇଁ ତାକେ ଦେଖି ଯାଇଛେ ଖାଲି। ଚଲ୍, ଚଲ୍, କଲେ କଲ୍, ଚଲ୍। ତତେ ଶୁଭଲା ବେଲେ ରେ। ଏ ବୁଆ, ତତେ ଜୁହାର କରୁଛେଁ, ଘରକେ ଟିକେ ନେଇ ଛାଡ଼, କେନ୍ ଦି ଅଛେ ଯେ ମତେ ଦେଖେଇ ଦେବୁ, ଚଲ୍। ଆ, ତୁଇ କିଛି ନାଇଁ କହେବୁ, ଏଁ? ଚଲ୍, କଲେ କଲ୍, ଚଲ୍। ତୁଇ ଖାଲି ଶୁନ୍, ଦେଖେଇ ଦେବୁ ଆଉ ଭାଗବୁ। ତାକର୍ ଘରକେ ମତେ ଖାଲି ନେଇକିରି ପହୁଞ୍ଚେଇ ଦେ ଆଉ ତୁଇ ଭାଗବୁ। ହଁ, ହଁ, ତୁଇ ବହୁତ ହୁସିଆର ବୋ। ତାକର ଘରକେ ବି ନେମି, ଟିଫିନ ପାତି ତୁଇ ପେଲବୁ ଆର୍ ମତେ ବଟେଇ ଦେବୁ। ଆରେ ଭଗବାନ, ତୋର ହେନା କାଁ କାମ? ତୁଇ ମଦ ଭାଟି ପଲାବୁ, ମୁଇଁ ତାକର ଘରନେ ଟିକେ ଖାଲି ଦେଖିବି। ପ୍ରେମ ଶୁନ। ହଁ। ବିସ୍କୁଟ ଦେଲେ ତୁଇ ଖାଇବୁ। ହଁ। ମିକ୍ସଚର ଦେଲେ ମତେ ଦେବୁ। ହଁ, ଆଟା ଆନି ଦେବି, ତୁଇ ଚଖନା କରବୁ। ହଁ, ଚଲ। ଚଲ। ଚଲ ରେ ଭାଇ, ଚଲ। ତୁଇ ମତେ ଘର ଦେଖାବୁ କି ମୁଇଁ ତତେ ତୋର ଘର ଦେଖାବି ଯେ ଥାବ ନି ପାଏବା। ଏଇଟା ବୋ ଘରରେ ଦେଖ। ଗାଡ଼ି ନ ହେବ, ଚାଲତେ ଲାଗୁଛୁ। ଓ, ଚାଲତେ ଲାଗୁଛୁ ନା? ଏ ପ୍ରେମ। ଦେ ପି ସବୁ। ଆ, ଦେଖା ମିଆ। ନି ପାଏବାର ଯେ। ଚଲ, ଦେଖାବୁ, ଚଲ। ଏ ପ୍ରେମ। ଆ ଦେ। ଏଇଟା ସେ ଘରରେ। ଆ ଦେ। ଏଇଟା ପ, ପ ଆଗେ ନେବେ। ତାର ଉପରେ ଟୁପି। ପି ହେଲା। ତାପରେ ଏଟା ଗୋଲ ଯୁଡ଼େ କ, ଉପରେ ଫେର ଟୁପି। ପିଙ୍କି। ଏଇଟା କାଇଁ ଗଲା ରେ? ପ୍ରେମ। ଏବେ ମୋର 50 ଟଙ୍କା ନାଇଁ ଦେଲା, ପଲେଇ ଗଲା, ଘର ଦେଖିଲି। ଓ, ବଇଛି। ଇନ ଅଛେ ରେ ଭାଇ। ବଇତା, ବଇତା, ବଇତା। ଶୁନ। ହଁ, କହ। ତୁଇ ଯା। ମୁଇଁ ଯିବି ନ, ଯା। ଦେ 50 ଟଙ୍କା ଦେ। ତତେ ଘର ଦେଖାଲି ବୋ, 50 ଟଙ୍କା। ଏ ବା ଧର ତୋର 50 ଟଙ୍କା। ହଁ। ଆଉ ତତେ ବହୁତ ବହୁତ ଧନ୍ୟବାଦ। ହଁ। ତୁଇ ଯା। ହେଲା? ତୋର ପାରା ଉଡ଼ିଲେ ନ, ତୁଇ ଗିନି ବଜା, ଶୁନ। କହ। ଟିଫିନ ଯଦି ଖାଇବୁ ଆର୍ ମିକ୍ସଚର ଯଦି ଦେବେ, ମତେ ଦେବୁ। ହେଲା? ଘରକେ ତ ନିହା ଢୁକାବୁ ଆର୍ ଟିଫିନ କେନେ ଦେବେ? ମତେ ଇନୁ ଝୁରି ହଉତା ରେ, ଗିନି ବଜଉତା। ତୁଇ ଯା, ତୁଇ ଯା। ପାରା ଫୁର୍। ଏ ପ୍ରେମ। ଫେର୍ କାଁ ହେଲା ବୋ? ଟିଫିନ ଖାଇଲେ ବୋଲେ ସେ ମିକ୍ସଚର ଦେବୁ, ଚଖନା କରମୁ। ଆରେ ଭାଇ, କାଁ ଟିଫିନ ଖାଇବି? ଘରକେ ନିହା ଢୁକେ। ଓ, ତୁଇ ନୁହେଁ ଯାଉ କେଁ? ଆର୍ କାଏଁଟା, କେନ୍ ଲାଜେ ଯିବି ହେଟା? ପସ୍ତେଇ କରି ମରୁଛୁ ଇନୁ। ଏ ବା, ବିଷ ଅଛେ, ଖାଇବୁ ଟିକେ ଦେବି? ମୁଇଁ ନାଇଁ। ଆଉ? ବିଷ ନାଇଁ ଖାଇମି, ମଦ ପିଇମି। ଭଲେ ଗୁହୁ ପାଲେ ଖାଇମି, ମୁଇଁ କାଁ କରି ବିଷ ଖାଇମି? ଏ ବା, ତୁଇ ଯା ନ ବବୁଆ। ହରେ ପ୍ରେମ, କହ। ଭଲ ପାଉଛୁ ତୁଇ। ହଁ। ଟୁକେଲ ଦୁସରା କାହାକେ ବିହା ହେଲା, ବିଷ ତୁଇ କାଁ କରି ଖାଇବୁ? ଆ, ଏଟା। ଏ, ର। କାଁ ହେଲା ଫେର୍? ଏଟା ବେ। ତାର ମାମୁଁ ନାଇଁ କେଁ ବେ? ଏ! ହଁ। ତାର ମାମୁଁ କହୁଥିଲା ବେ। ହଁ। ଆଜ୍ ପରେ ହେ ଆଇବା। ପିଙ୍କି ଆଜ୍ ଆଇବା? ହଁ, ପଙ୍ଖୀ ଆଇବା ବୋ, ହଁ, ଜାଣା ଏ ତୋର। ଆବେ ପିଙ୍କି। ହଁ। ଆଇବା। ତାର ଭେତା ସାଙ୍ଗେ ଆଇବା। ବୁଝଲୁ କି ନି? ହଁ। ତୁଇ ଥା, ମୁଇଁ ଆଉଛେଁ। ଭେଟ୍ ପଡ଼ି ଦେବୁ ବେ। ଆର୍ ଶୁନ୍। ଚଲ୍, ଠିକ୍ ଅଛେ। ଏ, କହ। ତୁଇ ଯଦି ବିଷ ଖାଇବାର ଅଛେ କି ନି? ହଁ। ଇନୁ ନାଇଁ ଖାଇବୁ ବେ, କିଏ ତୋତେ ଫିକବା, ତୋର ଘରେ ଖାଇବୁ, ଯା। ଚଲ୍, ଚଲ୍। ଆମର ଗାଁନୁ ବିଷ ମହର ନାଇଁ। ଏବେ ଚଲ୍, ଚଲ୍। ହେଲା। ହେଲା ରେ ମୋର ଚିନି ଚାହା। ଏ ଦା, ଏ ଦା, ଏ ଦା, ଏ ଦା। ଏ ବା, କେନ୍ ନି ବୋ? ଏ ଦା, ଜୁହାର ବୋ। ଜୁହାର, ଜୁହାର, ଜୁହାର ଭାଇ। ଏ ବା, ନା ବୋ, ଇଦି କେନ୍ତା? ହେ, ମୋର୍ ଶ୍ୱଶୁର ଘର ଯେ ଇଟା। ଇଟା ତୋର ଶ୍ୱଶୁର ଘର? ହଁ। ଏ ବା, ତୁଇ କେବେ ବିହା ହେଇଗଲୁ? ଓ, ଇ ଲକଡାଉନ ଥି ବିହା ହେଇଗଲି। ମରି ଯିବା ରେ ବୁଆ। ତୁଇ ତ ମୋର୍ ବିହା ଦିନେ ଆଇଲେ ବୋ। ଦାଦା କାର୍ଡ ପଠେଇଥିଲା, ଏତ୍କି କରିଥିଲା ଯେ। ନି, ତୋର୍ ଦାଦା ମତେ କହେଲେ ଯେ ଆସବ ଯେନ୍ତା ହେଲେ କହିକିରି, କିନ୍ତୁ କାଁ କରବୁ, ଏଲାଉ ତ ନି ଦେବାର୍, 20 ଲୋକନୁ ବେଶୀ ଲୋକ୍ ଯାଇ ପାରୁନି। ତ କାଁ କରବୁ? ବେଲେ ତୋର୍ ଭାଇବକେ ଦେଖବୁ କି ନାଇଁ ଦେଖବୁ? ଭାଇବ? ହଁ। ହଁ, ଦେଖମା କା ଆଉ। ର, ମୁଇଁ ଡାକି ନଉଛେଁ। ହଁ। ଇ ଲୋକ୍ କେବେ ବିହା ହେବୁ ଯେ? ନମସ୍କାର ଗୋ। ଖୁସ୍ ରହ, ଖୁସ୍ ରହ। ଶୁନ୍ ରେ ସଜନୀ, ତୋର୍ କଥା ମହନି, ରାଏତ୍ ସାରା ଇ ମନ୍ ଭାବୁଛେ ତୋର୍ କଥା ନି। ଯେ ଶ୍ୱଶୁର କହେବୁ। ହବ ଦା? ହଁ, ହଁ, ହଁ। ବେଲେ ଆମେ ଯାଉଛୁ, ହେଁ? ହଁ, ଯାଅ ଭାଇ, ଯାଅ। ଯା, ବର୍ଷା ବି ହଉଛେ। ହଁ, ହଁ, ବର୍ଷା ହଉଛେ, ମୁଇଁ ଯାଉଛେ। ମୁଇଁ ଯେ କଲେଜ ଯିମା କହିକିରି ଡାକି ଆଇଥିଲି ବେଲେ, ଲାଷ୍ଟକେ ଦେଢ଼ ଶଶୁର କହେବୁ କହେଲା।